ନମସ୍କାର, ଇଟା ମୁଇଁ ଛୁଆମାନକର୍ ଛାଡ଼ଖାଇ ଭୁଜିର୍ ଭିଡିଓ ଦେଖାବି। ଇଟା ଯେତେ ଛୁଆମାନେ ଆଜ୍ ଭୁଜି କରୁଛନ୍, ଛାଡ଼ଖାଇ ଥିଲା। ଆଉ ଇଟା ମୁଇଁ ଖାଏବାର୍ ବୋଲି ପହଞ୍ଚିଲି, ଆଘୁ ନି ଆସି ପାରଲି। ଆମର୍ ପାସେ ନ ଇଟା କରୁଛନ୍। କେତେ ଛୁଆମାନେ ଅଛନ୍। ଛୁଆ ଏଗେରା ଭୁଜି କରମୁ କହି କେତେ ଖୁସ୍ ଥିଲେ, କେତେ ତାକର୍ ଗହ ଗହ ହଉଥିଲେ ଯେ କହନି। ଇଟା ଆମର୍ ଛୁଟୁ ଛୁଆ ଏ, ପରୀ, ହସି ପକଉଛେ। ଖା ତ କହିଲି, ଏଇଟା ଖାଉଛେ। ଆଉ ତାର୍ ପାସେ ଇଟା ଆମର୍ ରେଶମା, ସେ ଦି ଜଣ ହସି ପକଉଛନ୍। ଏଟା ଗୁଟେ ମୋର୍ ଭଞ୍ଜା, ତିନେ ଯାହା ଅଛନ୍ ସବୁ ଭଞ୍ଜା ଭାଞ୍ଜି, ଖାଲି ଇଟା ପରୀଟା ନୁହେଁ। ଆଉ ମୋର୍ ରେଶମାଟା, ଇଟା ଦୁହି ବହେନ୍ ହେବେ। ଆଉ ରାନ୍ଧନୀଟା ବି ଦୁହିଟା ଭଞ୍ଜା, ଟିକେ ବଡ଼୍ ବଡ଼୍ ଅଛନ୍ ସେମାନେ, ରାନ୍ଧି ବାଢ଼ିକିରି ସବୁ ଛୁଆମାନକେ ଇଟା ଖୁଅଉଛନ୍। ଏଗେରା ଖାଇସାରଲେ ସେନୁ ଖାଏବେ ସେମାନେ। ଛୁଆମାନେ ପୁରା କେତେ ଖୁସ୍ ଅଛନ୍। ଆଜ୍ ଭୁଜି କରମୁ କହି ଏତ୍କି ଲାଗି ଆଜ୍ କେତେ ସେମାନେ ପୁରା ତାର୍ ଘର୍ ସେ ତାର୍ ଘର୍ ଦୌଡ଼ି ବୁଲୁଥିଲେ, ଡକାଡୁକି ହେଇକରି। ଖାଉଛନ୍। ଇଟା ସେ ଭଞ୍ଜାମାନେ ଆମର୍ ରାନ୍ଧନୀମାନେ ହସି ପକଉଛନ୍, ତାହାକେ ଦେଖି ଦଉଛେଁ ବୋଲି। ଛୁଆମାନେ ଦେଖ କେତେ ବଢ଼ିଆ ବସିକରି ଖାଉଛନ୍। ତାଙ୍କର୍ ତାଙ୍କର୍ କଥା ଲାଗି ଲାଗି କରି ଖାଉଛନ୍। ଏଇଟା ପଡ଼ି ଯାଇଛନ୍ କେନେ ଟିକେ ଯେ ଦେଖଉଛନ୍, ପଡ଼ିଗଲି କହିକିରି। ଏଟା ଗୁଟେ। ଏଟା ଲଜେଇ ଯାଉଛନ୍ ଭଞ୍ଜା। ତାକେ ଦେଖେଇ ଦଉଛେଁ ବେଲେ ନି ଦେଖବାର୍ ଉପର୍ ଆଡ଼େ। ହସି ଦଉଛନ୍, ଲଜଉଛନ୍। ଆଉ ଆଦେ ଦେଖ, ଆମର୍ ରାନ୍ଧନୀ ବାନ୍ଧନୀ ଦେଇଦେଲେ ସବକେ, ଆଉ ସେମାନେ କରେଇଥି ନ ଖାଉଛନ୍ ବାଢ଼ି କରି। ସବକେ ଦେଇ ସାରଲେ ଆଉ ଇଟା ଖାଉଛନ୍। ଛୁଆମାନେ ଖାଇ ଖୁଆ କରି ପଲାଲେ ଯେ ଯେନ୍ତା। ଭଞ୍ଜା କେନ୍ତା ଖାଉଛନ୍ ଯେ, କେଡ଼େ ଗରସା ଦେଖ, କରେଇ ଟିକେ। ନୁନ୍ ଲଗେଇ ଲଗେଇ କରି ଖାଉଛନ୍। ଆଉ ଏଖେନ୍ ସଭେ ଖାଇ ପିଇ ସାରଲେନ, ଏଖେନ୍ ଯିମୁ। ତା ଯଉଛୁଁ ଘରକେ। ଭିଡିଓ କେନ୍ତା ଲାଗଲା ଯେ କହେବେ। ରହୁଛେଁ, ନମସ୍କାର।